Hello guys, welcome back to my new vlog. ତ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ କେ ଯାଉଛେଁ କାଡ୍ରା ମନ୍ଦିର ପ୍ରତିଷ୍ଠାର ଲାଷ୍ଟ ଡେର ଲାଷ୍ଟ ଭ୍ୟୁ, ଯେନ୍ଟା ଭିଡ଼ ଅଛନ୍ ଯେ ନାଇଁ କହନ ହୋ। ତ ଆମେ ଫିଲହାଲ ପହଞ୍ଚି ସାରଲୁନ ମନ୍ଦିର ସାମନାକେ। ତ ଦେଖି ପାରୁଥିବେ, ସବୁଆଡ଼େ ଭିଡ଼ ହିଁ ଭିଡ଼ ଲାଗିଛନ୍। ଆଜି ଲାଷ୍ଟ ଦିନ ଏ, ତ ପ୍ରାୟ ଲୋକ୍ ଲାଷ୍ଟ ଦିନ ଦେଖି ଆବାର୍ କେ ପସନ୍ଦ କରସନ୍। ତ ଆସୁନ୍ ଯିମା ଆମେ ବି ଉପର ଆଡ଼କେ ଅର୍ ନିହେ ଦର୍ଶନ କରି ଆସ୍ମା। ତ ଫିଲହାଲ ଆମେ ଅଧା ଉପରକେ ପଲେଇ ଆସ୍ଲୁନ। ତ ଦେଖି ପାରୁଥିବେ, ଆଜି ପୁରା ଖେଚାଖୋଚ ମାଛି ବାଗିର୍ ଭିଡ଼ ଅଛନ୍ ଆଜି। ତ ଚାଲୁନ୍ ଉପର ଆଡ଼କେ ଯିମା। ସୋ ଫାଇନାଲି ଆମେ ଆସି ସାରଲୁନ ମନ୍ଦିର ଉପରକେ, ଯେନ୍ଟା କି ଆପଣମାନେ ଦେଖି ପାରୁଥିବେ, ସବୁଆଡ଼େ ଭିଡ଼ ଅଛନ୍। ମୋର୍ ଲେଫ୍ଟ ରାଇଟ୍ ସାଇଡ୍ ଦୁଇ ସାଇଡ୍ ଅଛନ୍। ତ ଆମେ ଦେଖି ଦୁଖା କରି ଡାଇରେକ୍ଟଲି ପଲେଇ ଆସ୍ଲୁନ ଇଟା ତଲକେ। ତ ଦେଖୁନ୍, ଭିଡ଼ ସବୁବେଲେ ବଢ଼ତେ ହିଁ ଯାଉଛେ, ଯେନ୍ଟା କି ଆମର୍ ଇନୁ ଭିଡ଼ିଓ ସୁଟର୍ ମାନେ ବି ଅଛନ୍, ଯେନ୍ଟା କି ଲାଇଭ୍ ଟେଲିକାଷ୍ଟ କରୁଛନ୍ ଆଜିରଟା। ଆଉ ଆଜିର ଭିଡ଼ ବଏଲେ କିନି ସବୁଦିନନୁ ପୁରା ପାର୍ ଏ। ତ ଚାଲୁନ୍ ଯିମା ଆମେ ବ୍ରେକ୍ ଡ୍ୟାନ୍ସ ଟିକେ ବସବାର୍ ମନ୍ ଥିଲା, ତ ଆମେ ବ୍ରେକ୍ ଡ୍ୟାନ୍ସ ୟାନି ମୀନା ବଜାରକେ ଢୁକି ଆସ୍ଲୁ ବ୍ରେକ୍ ଡ୍ୟାନ୍ସ ବସବାର୍ ଲାଗି। ତ ଇଭିନିଂ ଟାଇମ୍ ହେଇ ସାରିଥିଲାନ ହେତେବେଲେ। ହେଠି ଦେଖ, ଗୋଲ୍ ଗୋଲ୍ କିନ୍ଦରୁଛେ। ତ ଦେଖିପାରୁଥିବେ, ଆମେ ଇହାଦେ ଉପରକେ ପହଞ୍ଚି ସାରଲୁନ, ଆଉ ଟିକେ ପରେ ଆମେ ବି ବ୍ରେକ୍ ଡ୍ୟାନ୍ସ ବସ୍ମୁ। ଇଟା ଲାଇନ୍ରେ ଲାଗିଛୁଁ ଯୋଡ଼େ ଟିକେଟ୍ କାଟି କରି। ତ ଚାଲୁନ୍ ଯିମା, ଆମେ ବି ବସୁଁ। ଓହ, ମୋର୍ ପୁରା କିନ୍ଦରେଇ ଯିବା ହୋ। ସଲାଟା, ସଲାଟା। ଡାଲମା। ଓହ। ଆଜ୍ ପହଲା ବସୁଛେଁ ହୋ, ଫାର୍ଷ୍ଟ ଟାଇମ୍ କରି, ଯେନ୍ଟା କି ଟିକେ କିନି ମୁଇଁ ପହଲାରୁ କେନ୍ସି କେନ୍ସି ମାନେ ଏତେ ଦିନ ତକ୍ ଦେଖି ଯିବାର୍ ତକ୍ ନି, ଏତେ ତ ନା ବସୁଥାଇ। ବାକି ଆଜି କିନି ଫାର୍ଷ୍ଟ ଟାଇମ୍ ବସିଛେଁ ମୁଇଁ। ତ ମଜା ଲାଗୁଛେ। ତ ବଢ଼ିଆ ବଢ଼ିଆ ଫିଲିଂ ଆସୁଛେ। ଆଉର୍ ମୁଡ୍ ବି ଚକରେଇ ନେବା। ନନ୍ ଷ୍ଟପ୍ ଯଦି 10-15 ମିନିଟ୍ କହିଦେଇ ନେବା ବୋଲେ କିନି ମୁଡ୍ ପୁରା ଚକରେଇ ଯିବା, ଜାନଲ ତ। ତ ଦେଖିପାରୁଥିବେ କେନ୍ତା ଫୁଲ୍ ଏନ୍ଜୟ କରୁଛନ୍ ସବୁ ପିଲା ଟୁକେଲ୍ ମାନେ, ଆମର୍ ସାମନାରେ ଅଛନ୍। ତ ଦେଖିପାରୁଥିବେ, ଲାଇଟ୍ ଫାଇଟ୍ ଲାଗି ବି ଆଉର୍ ଟିକେ ମସ୍ତ ଦିଶୁଛେ। ଇନୁ ପିଟି ହେବା, ସେନୁ ପିଟି ହେବା ବୋଲୁଥିବ। ତ ଫାଇନାଲି ଆମେ ବସି ସାରଲା ପରେ ଆମେ ପଲେଇ ଆସ୍ଲୁନ ମୀନା ବଜାର ଭିତର ଆଡ଼କେ ଆଉ ଟିକେ, ଯେନ୍ଠି କି ଆମେ ଖାନା ପିନା ଟିକେ କର୍ମା, ତାର୍ ପରେ ପରେ ଆମେ ଘରକେ ପଲାମା। I Hope ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗୁଥିବା। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର୍ ବିଲକୁଲ ନା ଭୁଲବେ। ତ ବହୁତ ଜଲ୍ଦ ଆଉ ଗୁଟେ ଭିଡ଼ିଓରେ ମିଲମା next time. Take care, bye bye.